ହାଏ ଫ୍ରେଣ୍ଡସ୍, ମୁଇଁ ଆଇଛେଁ ଇଟା ବରଗଡ଼ ପ୍ୟାଣ୍ଟ ସାର୍ଟ ଘିନି। ଏକଲା ନା ଆସି, ଆମେ ତିନି ଭାଇ ପିଲା ଆଇଛୁଁ। ଛୁଆମାନେ କହିଥିଲେ ପ୍ୟାଣ୍ଟ ସାର୍ଟ ଆମର୍ ଲାଗି ଘିନବ ବୋଲିକରି। କାଏଁଥିର୍ ଲାଗି ଘିନୁଛୁଁ ଆଗକେ ଯେ ମୁଇଁ ତମକୁ ଫେର୍ କହେମି। ମୁଇଁ ଆଇଛେଁ ଅରୁଣ କଲେକ୍ସନ୍ ନିକେ। ଇଟା ଆମର୍ ଛୁଆମାନଙ୍କର୍ ଲାଗି କପଡ଼ା ପ୍ୟାଣ୍ଟ ସାର୍ଟ ଘିନି ଆଇଛେଁ, ଯେନ୍ଟା କି ଅଛେ ଆମର୍ ପିପଲାନି ଗଲିର ଭିତରେ ଅଛେ। ତ ଇ ଜାଗାନିକେ ଆସୁଁ, ଆମେ ପ୍ରାୟ ଆସୁଁ ଇ ଜାଗାନିକେ, ପ୍ୟାଣ୍ଟ ସାର୍ଟ କପଡ଼ା ନେଇ ଆସୁଁ, ଯେନ୍ଟା କି ନିଜର୍ ଲାଗି ବି ଲାଗ୍ସି କି ଛୁଆମାନଙ୍କର୍ ଲାଗି ଲାଗ୍ସି, ପ୍ରାୟ ଛୁଆମାନଙ୍କର୍ ଲାଗି ବି ନେସୁଁ ବି। ଆଉ ଭଲ୍ ବାହାରସି କପଡ଼ା ଇ ଜାଗାରେ ବି, ଦୁକାନ ବି ନେଲେ ବି ଆମକୁ ବି ପସନ୍ଦ ଲାଗ୍ସି। ତ ଇ କପଡ଼ା ଡିଜାଇନଟା ଗୁଟେ ଦେଖୁଛୁଁ ଯେ ମୋର୍ ଝିଆରୀ ଲାଗି ଯେନ୍ଟା କି ପସନ୍ଦ ଲାଗ୍ବା କାଁ ବୋଲିକରି ଦେଖିଛୁଁ ଇଟା। ଯଦି ପସନ୍ଦ ଲାଗୁଛେ ବୋଲେ ଆପଣମାନେ କମେଣ୍ଟ କରିକି କହୁନ୍ ଯେ ଭଲ୍ ଲାଗୁଛେ ବୋଲିକରି। ଆରୁ ଇଟା ନେମୁ ବୋଲିକରି ଆମେ ହିସାବ କରୁଛୁଁ ତାର୍ ଲାଗି। ତ ଯଦି ଭଲ୍ ଲାଗଲା ତ ଇଟା ନେମୁ ଆମେ ବି। ଆଉ ଆଗକେ ଫିର୍ ଆମେ ଦେଖମା ଅଲଗା ଅଲଗା। ତ ଇଟା ଫିର୍ ଅଲଗା ଡିଜାଇନଟେ ଦେଖୁଛୁଁ, ଯେନ୍ଟା କି ମୋର୍ ଝିର୍ ଲାଗି ଦେଖୁଛୁଁ, ଆମର୍ ବଡ଼୍ ନିନି ଲାଗି, ଝୁମିର୍ ଲାଗି ଦେଖୁଛୁଁ। ଯଦି ଇଟା ଯଦି ଫିର୍ ପସନ୍ଦ ଲାଗ୍ବା ବୋଲେ ତାର୍ ଲାଗି ବି ନେମା, ଆଉ ଯଦି ପସନ୍ଦ ନାଇଁ ଲାଗ୍ବା ବୋଲେ ଦୁସରାଟା ଫିର୍ ଦେଖମା, ନେମା। ମତେ କହିଥିଲେ ଛୁଆମାନେ ପ୍ୟାଣ୍ଟ ସାର୍ଟ ଆନିଦେ ବୋଲିକି। ମୁଇଁ ଯାଇଥିଲି ସେ ଟୁର୍ ଯାଇଥିଲି, ତ ସେଥିର୍ଲାଗି ମତେ ଆନିଦେ ବୋଲି କହୁଥିଲେ ବୋଲେ ଦେଖିଲି ସେ ଜାଗାରେ ମୋର୍ ପସନ୍ଦ ନାଇଁ ଲାଗଲା। ଆର୍ ନେଇଦେମି ବୋଲେ ଲାଗ୍ବା ନାଇଁ ଲାଗ୍ବା ବୋଲିକରି ହେଥିର୍ଲାଗି ନାଇଁ ଆନିଦେଲି। ବରଗଡ଼ ଗଲେ ନେମା ବୋଲିକରି ଭାବିଥିଲି, କହେଲି ତାହାକୁ ବି, ବୋଲେ ହଁ ବୋଇଲେ। ବୋଲେ ବରଗଡ଼ ଆଜି ଆସିକିରି ଇଟା ତାକର୍ ଲାଗି ପ୍ୟାଣ୍ଟ ସାର୍ଟ କପଡ଼ା ଦେଖୁଛୁଁ। ଯଦି ଇଟା ଯଦି ଯେନ୍ଟା ପସନ୍ଦ ଲାଗ୍ବା ବୋଲେ ନେମା, ଆରୁ ଧରିକି ଯିମା ଯେନ୍ଟା ହଉ, ନାଇଁ ନେଲେ ତ ନାଇଁ ହୁଏ କହେବେ। ଇଟା ଇ ଡିଜାଇନ୍ ଦେଖଲୁଁ, ଯେନ୍ଟା କି ଆମର୍ ବାହାରବା ବୋଲିକରି କହେଲେ। ଇ କଲର୍ଟା ଆମେ ହଲଦିଆ କଲର୍ ନାଇନୁ, ଅଲଗା କଲର୍ ଦେଖୁଁ ବୋଇଲେ ଯେ ଇ କଲର୍ ଦେଖାଲେ, ଯେନ୍ଟା ପିସ୍ତା କଲର୍ ପସନ୍ଦ ଲାଗ୍ବା ବୋଲେ ଇଟା ନେମା। ଆରୁ କାଣା କି କଲା ପ୍ୟାଣ୍ଟ ନ ପିସ୍ତା କଲର୍ ଭଲ୍ ଦିସ୍ବା, ହଲଦିଆ କଲର୍ ଭଲ୍ ଦିସ୍ବା। ବାକି ହଲଦିଆ କଲର୍ ଘରେ ଅଛେ ବୋଲିକରି ନାଇନୁ, ପିସ୍ତା କଲର୍ ଗୁଟେ ନେମା। ଆରୁ ଭଲ୍ ଦିସ୍ବା ବୋଲିକରି ଆମେ ଭାବୁଛୁଁ। ବାକି ଘରକେ ଗଲେ ନିନି ମନ୍ କାଣା କରବା ଯେ, ଲେକିନ୍ ଆମେ ଯେନ୍ଟା ନେଲେ ବି ହଁ ବୋଲସି, ନାଇଁ ବୋଲିକି ନାଇଁ କହେ। ତ ଏଟା ନେମା, ଆର୍ ଦେଖୁଛୁଁ ଇଟା, ତାର୍ ମା ବି ଦେଖୁଛେ, ଯଦି ଭଲ୍ ଲାଗଲା ବୋଲେ ନେଇଯିମା ଏଟାକେ, ଆରୁ ପିନ୍ଧବେ ସେଟାକେ। ଛୁଆମାନେ ବି ଦେଖିକିରି ଉଷଦ ବି ଆନିଦେଲି ବୋଲିକିରି କହେବେ ବି। କହିଥିଲି ଆନିଦେମି ବୋଲିକି ତାହାକୁ, ବୋଲେ ସେଥିର୍ଲାଗି ବୋଲିକିରି ନେଇଯାଉଁ, ଆଏ କରବେ। ଇତାର୍ ପରେ ଫେର୍ ଦେଖମା ଆମେ, ଆମର୍ ବାବୁ ଲାଗି ବି ଦେଖମା, ବାବୁ ଲାଗି ବି ନେମା। ଫିର୍ ବାହାର କଲି ଆମର୍ ବାବୁର୍ ଲାଗି, କହିଥିଲି ବାବୁ ଲାଗି ବାହାର କରବ ବୋଲିକିରି, ବୋଲେ ବାବୁ ଲାଗି ପ୍ୟାଣ୍ଟ ସାର୍ଟ ଫେର୍ ଇଟା ବାହାର କଲି, ବୋଲେ ପ୍ୟାଣ୍ଟ ସାର୍ଟ ବାହାର କରୁଛନ୍ ଦେଖୁଁ, ଯେନ୍ ପ୍ୟାଣ୍ଟ ସାର୍ଟ ବି ଭଲ୍ ଲାଗ୍ବା। ଜିନ୍ସ ପ୍ୟାଣ୍ଟ ବୋଲସି ଆମର୍ ପିଲା ଫେର୍, ମୋର୍ ଲାଗି ଜିନ୍ସ ପ୍ୟାଣ୍ଟ ଆନିଦେବ ବୋ ବୋଲବା, ବୋଲେ ତାର୍ ଲାଗି ହେଥିର୍ ଲାଗି ଜିନ୍ସ ପ୍ୟାଣ୍ଟ ଦେଖୁଛୁଁ। ଯଦି ଜିନ୍ସ ପ୍ୟାଣ୍ଟ ଯଦି ପସନ୍ଦ ବି ଲାଗିଗଲା ଯେ ଜିନ୍ସ ପ୍ୟାଣ୍ଟ ନେମା, ଜିନ୍ସ ପ୍ୟାଣ୍ଟ ସାଙ୍ଗେ ଯେନ୍ ସାର୍ଟ ବି ଫେର୍ ପସନ୍ଦ ଲାଗ୍ବା ବୋଲେ ସେ ସାର୍ଟ ବି ନେମା। ଦେଖ, ଏମାନେ ଏନ୍ତା କରି ତିନ୍ ଚାର୍ କିସମର୍ ପ୍ୟାଣ୍ଟ ବାହାର କଲି। ତ ପ୍ୟାଣ୍ଟ ଯେନ୍ଟା ହଉ ଖଣ୍ଡେ ନେମା, ଆରୁ ତାର୍ ସାଙ୍ଗେ ଗୁଟେ ଆମର୍ ସାର୍ଟ ବି ନେମା। ସାର୍ଟ ନାଇଁ ନେଲେ ତ ଭଲ୍ ନାଇଁ ଲାଗେ। ତ ଦେଖୁଁ କେନ୍ ସାର୍ଟ ଦେଖଉଛନ୍ ଯେ, ବେଲେ ଏନ୍ତା ସାର୍ଟ ଦେଖାଲି ହିରା। ହାଫ୍ ସାର୍ଟ ବୋଇଲୁ ଯେ ହାଫ୍ ସାର୍ଟ ଦେଖାଲି, ବେଲେ ହାଫ୍ ସାର୍ଟ ଦେଖୁଁ, ଯଦି ପସନ୍ଦ ଲାଗ୍ବା ବୋଲେ ଇ ସାର୍ଟଟା ନେମା, ପସନ୍ଦ ନାଇଁ ଲାଗ୍ବା ବୋଲେ ଫେର୍ ଗେଞ୍ଜି ନେମା। ଦେଖୁଁ, ଯୁଡ଼େ କଲର୍ ଦେଖାଲି ସାର୍ଟଟା ଯଦି ମନ୍କେ ଲାଗି ଯାଉଛେ ତ ଭଲ୍ କଥା ହେ, ଯଦି ଆଉ ମନ୍କେ ନାଇଁ ଲାଗ୍ବା ବୋଲେ ଫେର୍ ଆମର୍ ଗେଞ୍ଜି ସାର୍ଟ ଦେଖମା। ତ ହେଟା ଆମେ କହିଛୁଁ ତାହାକୁ ଗେଞ୍ଜି ସାର୍ଟ ଦେଖ ବୋଲିକିରି, ତ ଗେଞ୍ଜି ସାର୍ଟକେ ଏଟା ଦେଖାବି ଇହାଦେ, ଆଉ ଗେଞ୍ଜି ସାର୍ଟ ନେମା। ଏ ସାର୍ଟ ଟିକେ ଭଲ୍ ନାଇଁ ଲାଗ୍ବା, ଗେଞ୍ଜି କପଡ଼ା ନେମା ବେଲେ ଗେଞ୍ଜି ସାର୍ଟଟା ତାହାକେ ବି ଭଲ୍ ଲାଗ୍ବା। ଆର୍ ଟୁପି ବାଲା ଅଛି କେଁ ଦେଖ ବୋଲିକିରି ଆମେ ତାହାକୁ କହୁଛୁଁ। ଯଦି ଟୁପି ବାଲା ହେଇଯିବା ତ ଟୁପି ବାଲା ବି ନେମା, ଆରୁ ପିନ୍ଧଲେ ବି ତାହାକେ ଭଲ୍ ଲାଗ୍ବା ଟୁପି ବାଲା। ବେଲେ ସେଥିର୍ଲାଗି ଟୁପି ବାଲା ଦେଖୁଁ। ଏଟା ଗେଞ୍ଜି ସାର୍ଟ ମାନେ ଦେଖ କେତେ କିସମଟା ଦେଖାଲିନ ବିଲ୍ ଯେ, ସେ ଗେଞ୍ଜି ସାର୍ଟ ବି ଗୁଟେ ବି ପସନ୍ଦ ନାଇଁ ଲାଗ୍ବା ଏଟା। ତ ଅଲଗାଟା ଦେଖ ବୋଲି ତାହାକୁ କହୁଛୁଁ। ଅଲଗାଟା ଯଦି ବାହାରବା ବେଲେ ସେଟା ବି ନେମା। ବେଲେ କହିଛୁଁ ଅଲଗାଟା ଦେଖାବାର୍ ଲାଗି ଯେ ଅଲଗାଟା ଦେଖାଲିନ ଏଟା। ବେଲେ ଇ ଗେଞ୍ଜି ସାର୍ଟ ଦେଖୁଁ, ସେ ଟୁପି ବାଲା, ବେଲେ ଟୁପି ବାଲା ଟିକେ ପସନ୍ଦ ଲାଗ୍ବା। ଦେଖୁଁ ଯେ ଇଟା ଆଉ ଗୁଟେ ଯୁଡ଼େ ବି ଦେଖ ବୋଲି ତାହାକୁ କହୁଛୁଁ, ବେଲେ ଆଉ ଗୁଟେ ଯୁଡ଼େ ଫେର୍ ଦେଖାବେ, ବେଲେ ଯେନ୍ଟା ଫେର୍ ପସନ୍ଦ ଲାଗ୍ବା ଫେର୍ ଦେଖମା ଫେର୍। ଆଉ ଗୁଟେ କଲର୍ ଡିଜାଇନ୍ ବି ଦେଖ ବୋଲୁଛୁଁ ତ ତାହାକୁ ଦେଖଉଛନ୍ ସେମାନେ ବାହାର କରୁ। ଫେର୍ ଗୁଟେ ଡିଜାଇନ୍ ବାହାର କରୁଛନ୍ ଏଟା। ଦେଖୁଁ କେନ୍ ଡିଜାଇନ୍ ଫେର୍ ଆଇଛେ। ଏଟା ବି ସେ ଗେଞ୍ଜି ସାର୍ଟର ଅଟେ, ବେଲେ ଏଟା ବି ସେ ଗେଞ୍ଜି ସାର୍ଟ, ଟୁପି ବି ଅଛି, ଲେକିନ୍ ଏଟା ବଡ଼୍ ହେଇଯିବା। ଆର୍ ଯାହା ଜଣା ପଡୁଛେ ଏଟା ବଡ଼୍ ଦିଶବା ବୋଲି ଭାବୁଛୁଁ ଆମେ ବି। ତାକୁ କହିଛୁଁ ଛୋଟ୍ଟା ଟିକେ ଦେଖ ବୋଲୁଛୁଁ ଯେ ସେ ଆଗଲି ଡିଜାଇନ୍ ଫେର୍ ଦେଖାଲି ଛୋଟ୍ଟା। ବେଲେ ଇ ଡିଜାଇନ୍ଟା ଇଟା ଲାଗ୍ବା, ଇ ଡିଜାଇନ୍ ବି ପସନ୍ଦ ଲାଗଲା, ଆରୁ ଛୋଟ୍ଟା ହେବା। ତ ଏଇ ଛୋଟ୍ଟାକେ ଆମେ ଦେଖମୁ, ଆର୍ ଛୋଟ୍ଟାକେ ନେଇଯିମୁ ଏଟା, ଆଉ ବାବୁ ବି ଠିକ୍ ଲାଗ୍ବା, ତାହାକେ ବି ପିନ୍ଧି ପାରବା ସେ ବି। ତ ଦେଖୁଁ, ଏଟା ବି ତ ସେ ଟୁପି ବାଲା ହେ, ଆରୁ ଏଟାକେ ଆମେ ଫାଇନାଲ୍ କଲୁ ନେମୁ ବୋଲିକିରି। ତ ଏଟା ଇ ସାର୍ଟକେ ଆମେ ନେଇଯୁଁ, ପ୍ୟାଣ୍ଟ ସାର୍ଟ ଦୁଇଟା ନେଇଯିମା, ମାନେ ତିନି ଲୋକ୍ ଗଲେ ତାର୍ ମାନେ ହେଇଗଲା। ଆମେ ପ୍ୟାଣ୍ଟ ସାର୍ଟ ଘିନିକିରି ପଲେଇ ଆଇଲୁ, ଏଟା ଆମର୍ ସାଇ ମିକ୍ସଚର୍ ନିକେ ପଲେଇ ଆଇଲୁ। ଏଇ ଜାଗାନୁ ବି ଆମେ ନେସୁଁ ବି ସାମାନ୍, ଖାବାର୍ ଜିନିଷ୍ ମାନେ ନେସୁଁ। ତ ଇନ ଦେଖୁଁ ଟିକେ ଆଉ ନେମା ଯେନ୍ଟା ପସନ୍ଦ ଲାଗ୍ବା। ଦେଖୁଁ ଇନ କାଁ କାଁଟା ଅଛେ ଯେ ଆମର୍ ଯେନ୍ଟା କି ଲଡୁ ମାନେ ଅଛେ, ରାସ୍ ଖଜା ଅଛେ, ମୁଗଫଲି ଖଜା ଅଛେ, ମୁଡ଼କୁ ଅଛେ, ଅନେକ୍ ଜିନିଷ୍ ମାନେ ଅଛେ। ଇନ ନେସୁଁ ଟିକେ, ବେଲେ ଏଇଟା ଧରିଛେ, ରାସ୍ ଖଜା ଧରିଛେ, ଆରୁ ଗୁଟେ କାଣା ଗୁଟେ ଧରବା ଫେର୍ ଯେ ଏଟା ନେମୁ ସାଙ୍ଗେ, କାଁ ଖଜା ଗୁଟେ ଫେର୍ ଦେଖୁଛେ। ଯଦି ଯେନ୍ଟା ପସନ୍ଦ ଲାଗ୍ବା ତ ହେଟା ବି ନେଇଯିମୁ। ଆଉ ଇଆଡ଼େ ଦେଖୁନ୍, ଏଠି ବିସ୍କୁଟ୍ ଫିସ୍କୁଟ୍ ମାନେ ଅଛେ ବି, ବିସ୍କୁଟ୍ ବି ନେମୁ ବୋଲିକିରି ହିସାବ କରୁଛୁଁ, ବୋଇଲେ ବିସ୍କୁଟ୍ ନେନୁ, ଅଲଗା ବିସ୍କୁଟ୍ ଦେଖମା। ରାଜ ଖଜା ଗୁଟେ ଧରଲା, ଆଉ ଗୁଟେ ଖଜା ଗୁଟେ ଧରିଛେ ଏଟା, ଯୁଡ଼େ ଖଜା ଧରିଛେ, ସେ ଦୁଇ ଖଜାକେ ନେମୁ। ଆଉ ଇଆଡ଼େ ଦେଖ, ଫେର୍ ଆମର ଏଇଟା ମାନେ ଅଛେ, ପାଉରୁଟି ମାନେ ଅଛେ, କେକ୍ ବି ଅଛେ, ଯେନ୍ଟା ବି ପସନ୍ଦ ଲାଗ୍ବା ନେଇଯିମା ଏଟା, ଆରୁ ଆଗକେ ଫେର୍ ଦେଖମା। ତ ଇନ ଦେଖୁନ୍, ସେ ଫୁଲ୍ ବି ବାହାରଲା ଏଟା, ବୋଇଲେ ଫୁଲ୍ ବି ଗୁଟେ ନେମା ବୋଲଛେ, ବୋଇଲେ ଫୁଲ୍ ବି ନେଇଯିମା। ଆରୁ ଖଜା ନେବାର୍ ଲାଗି ଆମେ ରେଡ଼ି କରି ରଖଲୁନ ସାମନାରେ। କେକ୍ଟେ ନେମା। ଇ ବିସ୍କୁଟ୍ ନେମା କେଁ? ଇ ରସ୍ ବାଲା କି ଇଟା ନେମା, ମଗଜ ବାଲା? ରସ୍ ବାଲା ନେମା। ଏଟା କେତେ? ହଁ? ଏ 10 ଟଙ୍କା ମାଜା ଅଛେ କେଁ? ଅଛେ କେଁ? ଭଲ ତ, ଦିଅ ତ। ଏ ଡବାଟେ ନେମା। ବାକି ଏନ୍ତା ଡବା ଗୁଟେ ନେଇଛେଁ, ଡବା ଗୁଟେ ଆଉ ବିସ୍କୁଟ୍ ଗୁଟେ। ତ ସାଇ ମିକ୍ସଚର୍ ନିକେ ଆସିକରି ଏଟା ନେଇଯାଉଛୁଁ। ଆମେ ପ୍ୟାଣ୍ଟ ସାର୍ଟ ବି ଘିନି ସାଇଲୁଁ, ଆରୁ ସାଇ ମିକ୍ସଚର୍ ନିକେ ଆସିକରି ବି ଆମେ ଇଟା ମିକ୍ସଚର୍ ତ ନାଇଁ ଘିନି, ଯେନ୍ଟା କି ବିସ୍କୁଟ୍ ଫିସ୍କୁଟ୍ କାଣା ଘିନି ଦେଇଛୁଁ, ଖଜା ଖୁଜି ଘିନି ଦେଇଛୁଁ, ଆଉ ଘରକେ ଧରିକି ଯାଉଛୁଁ, ଛୁଆମାନେ ଫେର୍ ଖାଇବେ ବୋଲିକି ସେଟାକେ ନଉଛୁଁ।